ତ ସାଙ୍ଗମାନେ, ଆପଣମାନେ ସମସ୍ତେ ଜାଣିଥିବେ, ଚିହ୍ନିଥିବେ, ସମ୍ବଲପୁରରେ ବହୁତ ଫେମସ୍ ହେଇଯାଇଛନ୍, ଦେରେନ୍ ଜେଠେନ୍ ସମ୍ବଲପୁରୀ ଶାଢ଼ୀ ହୋଲସେଲର ଅଛନ୍। ତ ଆଜି ମୁଇଁ ତାଙ୍କର୍ ନିକେ ଯାଉଛେଁ, ଆଉ ଯେନ୍ ମାନେ ତାଙ୍କର୍ ଭିଡିଓ ନାଇଁ ଦେଖି କି ତାଙ୍କୁ ନାଇଁ ଚିହ୍ନି, ତ ଆଜି ତାଙ୍କର୍ ନେ କେନ୍ତା ସହଜେ ପହଞ୍ଚି ପାରବେ, ତାଙ୍କର୍ ଘର ଦୁଆର ବାଟଘାଟ ମୁଇଁ ସବୁ କିଛି ଦେଖାମି। ତ ଆଜିର୍ ଭିଡିଓ ବହୁତ ଖାସ୍ ଆଉ ଇଣ୍ଟରେଷ୍ଟିଂ ହେବା। ଆପଣମାନେ ଭିଡିଓକେ ଫାର୍ଷ୍ଟ ନୁ ନେଇକି ଲାଷ୍ଟ ତକ୍ ଦେଖବେ। ଭିଡିଓ ଯଦି ଭଲ୍ ଲାଗବା, ଲାଇକ୍ କରବେ, ଚ୍ୟାନେଲକେ ନୂଆ ତ ସବସ୍କ୍ରାଇବ କରବେ, ଆଉ ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ତ ଦେଖୁନ୍, ମୁଇଁ ବର୍ତ୍ତମାନ ସମ୍ବଲପୁରର ବଡ଼ ବଜାରର ଦୁର୍ଗା ମନ୍ଦିର ଛକେ ଅଛେଁ, ଆର୍ ଆପଣମାନେ ଆସବେ ଇନକେ ତ ଦୁର୍ଗା ମନ୍ଦିର ଦେଖି ପାରବେ। ଆଉ ଇ ଛକରୁ ଆପଣମାନଙ୍କୁ ରାଇଟ୍ ସାଇଡ୍ ଯିବାର ନାଇଁନ କି ସିଧା ଯିବାର ନାଇଁନ, ଆପଣମାନଙ୍କୁ ଇ ଛକରୁ ଲେଫ୍ଟ ସାଇଡ୍ ଯିବାର ଅଛେ। ଆର୍ ଦେଖୁନ୍, ଆପଣମାନେ ଇନେ ଗୁଟେ ମେଡିସିନ ଦେଖି ପାରବେ, ମାହେଶ୍ୱରୀ ମେଡିକାଲ ଷ୍ଟୋର ଅଛେ। ଇ ମେଡିକାଲ ଷ୍ଟୋରରୁ ଆପଣମାନଙ୍କୁ ସାଇଡ୍ ସାଇଡ୍ ଯିବାର ଅଛେ। ଆର୍ ଆପଣମାନେ ଯେତେବେଲେ ବି ଆଇବେ, ଦେଖୁନ୍, ଇନେ ଗୁଟେ ଠେଲାଟେ ପାଇ ପାରବେ। ତ ପୁରା ଇ ରୋଡର ସିଧା ସିଧା ଯିମା, ଆପଣଙ୍କୁ ମୁଇଁ ଘର ଦୁଆର ଭଲସେ ଦେଖଉଛେଁ। ଦେଖୁନ୍, ଆପଣମାନେ ସବୁ କିଛି ଡିଟେଲ ହିସାବେ ଦେଖୁନ୍। ତ ସେ ଛକରୁ କିଛି ବାଟ ଆଇଲା ପରେ ଆପଣମାନେ ଦେଖି ପାରୁଥିବେ, ଇଟା ଗୁଟେ ଛକ ବାଗିର ଲାଗୁଛେ। ଇ ଛକରୁ ଆପଣଙ୍କୁ ଆଗକେ ଯିବାର ନାଇଁନ। ଇ ଛକରେ ଦେଖୁନ୍, ଗୁଟେ ପାନ ଦୁକାନ ଅଛେ। ଆଉ ରାଇଟ୍ ସାଇଡ୍ ଆଇଲା ପରେ ପାନ ଦୁକାନକେ ଲାଗି କରି ଇଟା ସେ ଆଜ୍ଞାକର ଘର ଏ। ଆପଣମାନେ ଭଲସେ ଦେଖୁନ୍। ଆର୍ ଆପଣମାନେ ଆଇବେ ତ ଇ ବ୍ୟାନର ଆପଣମାନେ ଦେଖି ପାରବେ। ଦେଖୁନ୍, ଲକ୍ଷ୍ମୀ ପ୍ରିୟା ହ୍ୟାଣ୍ଡଲୁମ୍, କଣ୍ଟାକ୍ଟ ନମ୍ବର, ସବୁ କିଛି ଆଡ୍ରେସ ଦିଆ ହେଇଛେ, ନୋଟ୍ କରି ନଉନ୍। ତ ମୁଇଁ ଦେରେନ୍ ଜେଠେନ୍ ନାନୀଙ୍କର ଘରକେ ଏଣ୍ଟର ହେଇ ସାରିଛେ, ଆପଣମାନଙ୍କୁ ଟିକେ ଏଣ୍ଟରଫେସ୍ ଦେଖଉଛେ। ତ ଆସୁନ୍ ଆମେ ଭେଟ ହେମା। ଦୁହେକୁ ଏକା ସାଙ୍ଗେ ମୋର୍ ଜୁହାର। କେନ୍ତା ଅଛନ୍? ତ ସବୁଠାନୁ ପହେଲା ଦୁହେକୁ ମୋର୍ ୟୁଟ୍ୟୁବ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ଆଚ୍ଛା, ସବୁଠାନୁ ପହେଲା ଆପଣ ନୁ ଷ୍ଟାର୍ଟ କରମା, ଆପଣ ନିଜର ପରିଚୟ ଦେଇଦେବେ ଆମର ୟୁଟ୍ୟୁବ ଫ୍ୟାମିଲିକୁ। ପ୍ରିୟଙ୍କା ମେହେର। ଆପଣଙ୍କର ନାଁ ପ୍ରିୟଙ୍କା ମେହେର। ଆର୍ ଆପଣଙ୍କର ନାଁ? ସୁମନ୍ତି ମେହେର। ତ ବଡ଼ କିଅନ୍, ସାନ କିଅନ୍? ମୁଇଁ ମଝିଆ। ଆଚ୍ଛା, ଆଚ୍ଛା। ଏକ ନମ୍ବର, ଏକ ନମ୍ବର। ଏନ୍ତା ଯୋଡ଼ି ସମସ୍ତଙ୍କ ଘରେ ହେବାର କଥା। ତ ଏ ଆଡ୍ରେସଟା ଫେର୍ ବି ଥରେ ନିଜର ଆଡୁ କହିଦଉନ୍ ଆଡ୍ରେସଟା। କେନ୍ଟା ଆଡ୍ରେସ ରହେବା? ଆମର ଲକ୍ଷ୍ମୀପ୍ରିୟା ହ୍ୟାଣ୍ଡଲୁମ୍, ବଡ଼ ବଜାର, କୁଷ୍ଟାପଡ଼ା। ଆଚ୍ଛା, ତ ହ୍ୱାଟ୍ସଆପ କଲିଂ ନମ୍ବର କେନ୍ଟା ଦେବେ ଯୋଗାଯୋଗ କରବା ଲାଗି? 7847884910। ଆଚ୍ଛା, ଇଟା ହ୍ୱାଟ୍ସଆପ ନମ୍ବର, କଲିଂ କଲେ ବି ଚଲବା? ଆଜ୍ଞା। ଆଚ୍ଛା, ଠିକ୍। ତ ଆଜିର କଲେକ୍ସନ ଆମକୁ କେତେରୁ କେତେ ଭିତରେ ଦେଖାବେ? 2100ରୁ ଷ୍ଟାର୍ଟ, 8500 ଯାଏ। ବହୁତ ବଢ଼ିଆ। ତ ଆମକୁ ଟିକେ ଷ୍ଟାର୍ଟିଂରୁ ବତେଇ ଦେବେ କି ଯେନ୍ ଡିସପ୍ଲେ କରିଛନ୍, ଇତାର ଦାମ ଟିକେ ବତେଇ ଦେବେ, ଏଇଟା କେତେ ପଡ଼ବା? ଏଇଟା 8200। 8200। ତାର ପାଖେ ଯେନ୍ଟା ଅଛେ? ଏଇଟା 6300। 6300, ଠିକ୍। ତାର ପାଖେ? 5800। ବହୁତ ବଢ଼ିଆ, ବହୁତ ବଢ଼ିଆ। ଆର୍ ଇଟା ଯେନ୍ ଅଛେ? 7500। ବହୁତ ବଢ଼ିଆ, ବହୁତ ବଢ଼ିଆ। ଇଟା ବତାବେ ରାମା ଗ୍ରୀନ ବାଲା? 6000। ମାତ୍ର 6000। ଆଚ୍ଛା, ଇ ଧଡ଼ି ସପ୍ଟା ବାଲା? 8000। ଆଚ୍ଛା, ମତେ ଇନେ ଟିକେ ଦେଖବାକେ ମିଲୁଛେ, ଇଟା କମ୍ ଦାମର ଶାଢ଼ୀ ଏ। ଆପଣଙ୍କୁ ନୁ ଆମକୁ ଇଟା କେତେ ଟଙ୍କା ମିଲବା? 2300 ଏଟା। ମାତ୍ର 2300। ବହୁତ ବଢ଼ିଆ। ଆଉ ଇଟା କେତେ ଲଗାବେ? ଏଟା 3700। 3700। ବ୍ଲାଉଜ ପିସ୍ ଆଏବା ନା? ହଁ। ଆଚ୍ଛା, ଆଚ୍ଛା। ଇଟା ଆମକୁ କେତେ ଲଗାବେ କଲସି ବାଲା? ଏଟା 4300। 4300। ତ ଚାଲୁନ୍, ମୁଇଁ ଆପଣଙ୍କୁ ସବୁ କିଛି ଡିଟେଲ ହିସାବେ ଦେଖଉଛେଁ। ପହେଲା କଲେକ୍ସନ ଦେଖୁନ୍, ଆଜି ଆମେ ସେପାରେଟ ସେପାରେଟ ହିସାବେ ଦେଖମା। ଦେଖୁନ୍, ଇଟା ଆମକୁ କେତେ ଲଗାବେ? 2100 ଟଙ୍କା। ମାତ୍ର 2100 ଟଙ୍କା। ଆଚ୍ଛା ନାନୀ, ଆପଣଙ୍କ ଆଡୁ ଦେଖାବେ କେନ୍ତା କଲେକ୍ସନ ଆମର ଲାଗି ଆନିଛନ୍। ଦେଖୁନ୍, ବଢ଼ିଆ କଲେକ୍ସନ। ନାନୀ, ଆପଣ ବି ଗୁଟେ ଶାଢ଼ୀ ରେଡି କରୁଥିବେ? ଆଜ୍ଞା। ଦେଖୁନ୍, ଇଟା ତାର ଆଞ୍ଚଲ ସାଇଡ୍ ଏ, ଦେଖି ପାରୁଛନ୍? ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଆଉ ନାନୀ, ଆମକୁ ଇଟା କେତେ ଶସ୍ତାରେ ଦିଲାବେ ଇଟା? ଇଟା କେତେ କହୁଛନ୍? 2600। 2600, 2600 ଟଙ୍କା। ବହୁତ ବଢ଼ିଆ। ଦେଖୁନ୍, ଥାନ କଲେକ୍ସନ ଏ, ଆଉ ପ୍ଲେନ ଧଡ଼ି ବାଲା ଏ, ଇଥି ଆପଣଙ୍କୁ ବ୍ଲାଉଜ ପିସ୍ ମିଲିଯିବା। ଠିକ୍। ତ ନାନୀ ଘରେ ଦେଖୁନ୍, ଆପଣଙ୍କର ଲାଗି ଆର୍ ଗୁଟେ ଶାଢ଼ୀ ରେଡି କରି ନେଇଛନ୍, ମାତ୍ର 2200। 2200 ଟଙ୍କା। ବହୁତ ବଢ଼ିଆ। ଦେଖି ପାରଲେ? ନେକ୍ସଟ ଦେଖୁନ୍, ଇ କଲେକ୍ସନ। ଇଟା ଆମକୁ କେତେ କହୁଛନ୍ ନାନୀ? 2500। 2500। ନାନୀ, ମୁଇଁ କାଁ ବାଘ ବୁଗି କେଁ, ଡରିକିରି କାଁ ହଉଛି କହୁଛନ୍? ରଡ଼ିକିରି କୁହ, ଶନି ଦେବାର ଲାଗି, କାଥି କୋଥା ତ ଧସକି ଯିବା। 2500। 2500 ଟଙ୍କା। ଠିକ୍, ଦେଖମା, ଇଆଡୁ ଦେଖୁନ୍। କଲେକ୍ସନ। 2600 ଟଙ୍କା। 2600 ଟଙ୍କା। ସୂତା ଧଡ଼ି କଲେକ୍ସନ, ହାଫ ହାଫ ହିସାବେ କାମ ହେଇଛେ। ଆର୍ ନାନୀ, ମୁଇଁ ଆପଣଙ୍କୁ ପଚରାବି, ଆପଣ ବହୁତ ନର୍ଭସ ହଉଛନ୍, ପାଟ ପୁଟା ରଖିଛ କି ନାଇଁ? ଆଜ୍ଞା। ପାଟ ବି ରଖିଛନ୍? ହଁ। ବହୁତ ବଢିଆ। ଇଟା ଦେଖୁନ୍, ଥାନ କଲେକ୍ସନ, ବ୍ଲାଉଜ ପିସ୍ ଆଟାଚ ଅଛେ ଏଥି। ଇଟା କେତେ ଲଗାବେ? 2900। 2900। ଆଜ୍ଞା। 2900 ଟଙ୍କା। ଠିକ୍। ଆର୍ ଦେଖୁନ୍, ଇ କଲେକ୍ସନ, ଥାନ କଲେକ୍ସନ, ଇଟା ବି ବ୍ଲାଉଜ ପିସ୍ ଆଟାଚ ଆଏବା। ମାତ୍ର 3000 ଟଙ୍କା। 3000 ଟଙ୍କା। ବହୁତ ବଢିଆ। ତ ଦେଖମା, ଆଉ କେନ୍ ଟାଇପର ଶାଢ଼ୀ ଅଛେ। ଦେଖୁନ୍, ଇ ଶାଢ଼ୀ, ସୂତା ଧଡ଼ି, ଆଉ ଇଟା ବି ହାଫ ହାଫ ହିସାବେ ଅଛେ। ଇଟା କେତେ ଲଗାବେ? 2100। 2100। ଇଟା ଟିକେ ପଲଟି କରିଦେବେ ତ। ଇଆଡ଼େ ଦେଖିଦେମା। ଆରେ ଦେଖୁନ୍, ଇ ହିସାବେ କାମ ଆପଣମାନଙ୍କୁ ମିଲବା। ତଲେ ରଖିଦେବେ। ଠିକ୍। ତ ଦେଖି ପାରୁଛନ୍ ଡିଜାଇନ ମାନେ ସବୁ 2100 ବତେଇଛନ୍। ଦେଖୁନ୍, ବଡ଼ ଶାଢ଼ୀ ଲେଖେ ଡିଜାଇନ ହେଇଛେ। ଇଟା କେତେ କହୁଛନ୍? 2900। 2900 ଟଙ୍କା। ଆଚ୍ଛା, ଇ ସବୁଥି ବ୍ଲାଉଜ ପିସ୍ ଆଏବା କି ନାଇଁ? ଟିକେ ଆମକୁ କନଫର୍ମ କରି ବତାବେ, ଇଥି ଆସବା କି ନାଇଁ? ବ୍ଲାଉଜ ପିସ୍ ନା ଆସେ। ନାଇଁ ଆସେ, ନାଇଁ? ଠିକ୍। ତ ଇଟା ଗୁଟେ ଦେଖୁନ୍, ଇଟା ବଢିଆ ଡିଜାଇନଟେ ଦେଖୁଛନ୍। କେତେ କହିଲା ନାଇଁ? 2400। 2600, 2000। ନାଇଁ, ନାଇଁ, 2400। 2400। ଆଚ୍ଛା, 2400 ଫାଇନାଲ ଇତାର ଦାମ ଅଛେ। ଦେଖମା, ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା? 2300 ଟଙ୍କା। ୱାଓ, ଦେଖୁନ୍, 2300 ଟଙ୍କାର ଶାଢ଼ୀ ଦେଖୁନ୍, ଫୁଲ ବଜେଟ ବାଲା କଲେକ୍ସନ ହେ, ଫୁଲ ବଜେଟ ବାଲା କଲେକ୍ସନ। ଆର୍ ଦେଖମା, ଇଟା ଗୁଟେ ପୁରା ପିଓର ସମ୍ବଲପୁରୀ ପ୍ୟାଟର୍ନ ଉପରେ ଦେଖଉଛନ୍। 4200। 4200। ଇଟା ପାଟ ଧଡ଼ି ଏ ନାଇଁ? ଆଜ୍ଞା। ରୁଦ୍ରାକ୍ଷ ଧଡ଼ି ଏ। ବଢିଆ ସୁନ୍ଦର ସୁନ୍ଦର କଲେକ୍ସନ ଆନିକରେ ଆନିଛନ୍, ଆମକୁ ଦେଖବାକେ ମିଲୁଛେ। ଆରେ ବାହ, ଇଟା ଆଟବାଡ଼ିଆ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ନାନୀ, ଇଟା ଟିକେ ଭଲସେ ଡିସପ୍ଲେ କରାବେ ତ, ସେ ଆଁଚଲ ବଡି ସବୁ ଦେଖାବେ। ଟିକେ ଭିତର ବାହାର କାମ ଦେଖେଇଦେବେ। ଦେଖୁନ୍, ଦେଖିପାରୁଛନ୍ ବଡିର କାମ ଦେଖିଲେ, ଆର୍ ଆଁଚଲ ସାଇଡଟା ବି ଦେଖିଦେମା। ଆରେ ବାହ, 3D କାମ ହେଇଛେ। ଦେଖୁନ୍, 3D କାମ ହେଇଛେ, ଗୁଲାପ ଫୁଲ ଡିଜାଇନ ହେଇଛେ। ଇଟା ଆମକୁ କେତେ ଟଙ୍କାରେ ଦିଲାବେ? କେତେ? ବ୍ଲାଉଜ ପିସ୍ କହୁଛେ। ହଁ, ହଁ, ବ୍ଲାଉଜ ପିସ୍ ତ ଆମେ ଦେଖମା। କେତେ କହୁଛନ୍ ଇଟା? 7000। 7000। ଫାଇନାଲ ତ? ଆଜ୍ଞା। ଆରେ, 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 ବଢିଆ, ବଢିଆ। ଦେଖୁନ୍, ପାଟ ଡିଜାଇନ ସମ୍ବଲପୁରୀ ଶାଢ଼ୀ। 4500। ମାତ୍ର 4500 ଟଙ୍କା। ଆର୍ ନାନୀ, ଇଟା ଗୁଟେ କେନ୍ କିସମର ଶାଢ଼ୀ ଇଟା ଗୁଟେ? ଇଟା ଛପା ଶାଢ଼ୀ କେନ୍? କଟନ ଶାଢ଼ୀ। କଟନ ଶାଢ଼ୀ ନାଇଁ? ଆଚ୍ଛା, ଆଚ୍ଛା। ଇତାର କେତେ ରେଞ୍ଜ ରଖିଛନ୍? ଏଇଟା 320। 320 ଟଙ୍କା ନାଇଁ? ଆଜ୍ଞା। ବଢିଆ। ତ ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରି ଯିବା। ଦେଖୁନ୍, ବଢିଆ କଲେକ୍ସନଟେ ଦେଖଉଛନ୍। ପୁରାପୁରି ଦେଖୁନ୍, ପୁରା ହାଇ ଫାଇ ପାପା କି ପରୀ ଲେଖେ କଲେକ୍ସନ ଦେଖୁନ୍। ପିନ୍ଧବେ ତ ପୁରା ପଇସା ଉସୁଲ ହେଇଯିବା କଲେକ୍ସନ ଦେଖୁନ୍। ଇଟା ତଲେ ଥୁଇବ ତ ନାନୀ? ତଲେ ଥୁଇବେ। ବଡି ଆଁଚଲ ସବୁ ଭଲ ଭାବେ ଦେଖମା। ଦେଖୁନ୍, ଦୁଇ ବାଡ଼ିଆ ସମ୍ବଲପୁରୀ ଶାଢ଼ୀ, ଡବଲ ଧଡ଼ିରେ ଅଛେ। ଆର୍ ସଠିକ ଦାମ ଆମକୁ କେତେ ଲାଗବା ସେଟା ବି ଦେଖମା। ବ୍ଲାଉଜ ପିସ୍ ଅଛେ ନାଇଁ କେଁ? ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା କଲେକ୍ସନ ହେ। ବଡି ସାଇଡ୍ ଟିକେ ଭଲସେ ଦେଖିଦେବେ। 8200 ନାଇଁ? 8000? 8200। 8200। ବଢିଆ। ଦେଖୁନ୍, 8200 ଟଙ୍କା ରେଞ୍ଜ ରଖା ହେଇଛେ। ନେକ୍ସଟ ଦେଖୁନ୍, ମିଲନ ବାନ୍ଧ ସମ୍ବଲପୁରୀ ଶାଢ଼ୀ, ସିଙ୍ଗଲ ସୂତା ଧଡ଼ିରେ ଆସୁଛେ। 4000 କେତେ କହିଲେ? 4000। ଖାଲି 4000? ଆଜ୍ଞା। ବହୁତ ବଢିଆ, ସୁନ୍ଦର କଲେକ୍ସନ। ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ବି ଆଏବା? ହଁ। ଆଚ୍ଛା, ଆଚ୍ଛା, ବହୁତ ବଢିଆ। ଖାଲି 4000 ରେଞ୍ଜ ରଖିଛନ୍। ଆରେ ବାହ, ନାନୀ ଘରେ ପୁରା ବାଛି ବାଛି କଡ଼ା କଡ଼ା କଲେକ୍ସନ ଦେଖଉଛନ୍। ଦେଖୁନ୍, ଦେଖୁନ୍ ସାର୍, ଆପଣମାନେ ଲୁଭେଇ ଯିବେ, ଆପଣମାନେ ସିଲେକ୍ଟ କରି ନେବେ, ଘିନି ନେବେ। ତ ମୁଇଁ ମାନେ କଣ୍ଟାକ୍ଟ ନମ୍ବର, ଆଡ୍ରେସ ମେନସନ କରି ଦେଇଛେଁ, ଆପଣମାନେ ଜଲଦି ଜଲଦି କଣ୍ଟାକ୍ଟ କରୁନ୍। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା କେତେ କହୁଛନ୍ ନାନୀ? 8000। ଦେଖ, ଠିକ୍ ସେ ଦେଖ, 8000 କି 5000 ଯେ? 8000 ତ? ଆଚ୍ଛା, ଆଚ୍ଛା, ଠିକ୍, ଠିକ୍। 8000 ଇଟା ଆମର ଫିକ୍ସ ହେଲା। ଦେଖୁନ୍ କଲେକ୍ସନ। 4800 ନାଇଁ? ଦେଖୁନ୍। ଇଟା କେତେ କହୁଛନ୍ ନାନୀ? 4800। 4800, ବଢିଆ। ବକ୍ସ ଭିତରେ ଲକ୍ଷ୍ମୀ ଡିଜାଇନ। ଆର୍ ଦେଖମା କେନ୍ତା ଶାଢ଼ୀ ମାନେ ବାହାରିବା। ଦେଖୁନ୍ କଲେକ୍ସନ। ଇ କଲେକ୍ସନ ଦେଖୁନ୍। ଆରେ ବାହ, ବାପ ରେ ବାପ, ହେଭି ହେଭି କଲେକ୍ସନ। ଆର୍ ରେଟ୍ ବି ବହୁତ ବଢିଆ ରଖିଛନ୍, ବଢିଆ ଲାଗୁଛେ। 8200। 8200। ତଲେ ରଖିଦେବେ। ଦେଖୁନ୍, 8200 ଆପଣଙ୍କୁ ଇ ଶାଢ଼ୀ ମିଲୁଛେ। ଆଞ୍ଚଲର ବାନ୍ଧ କାମ ଦେଖିଲେ, ବଡିର ବାନ୍ଧ କାମ ଦେଖୁନ୍, 8200 ଟଙ୍କା। ତ ପଦେ ପଚରାମି, ଆମର ଅନଲାଇନ ସୁବିଧା କିଛି ରଖିଛନ୍ କି କେନ୍ତା? ହଁ, ରଖିଛନ୍। ରଖିଛନ୍। ଚାଲ, ଠିକ୍, ଅନଲାଇନ ଅଫଲାଇନ ଦୁଇଟା ନାଇଁ? ଆମେ ଇଆଡୁ କଲେକ୍ସନ ଦେଖମା। ପିଓର ସମ୍ବଲପୁରୀ ପ୍ୟାଟର୍ନ କେତେ? 4800। 4800। ପିଓର ସମ୍ବଲପୁରୀ ପ୍ୟାଟର୍ନ ଉପରେ ଶାଢ଼ୀ ହେଇଛେ। ଦେଖୁନ୍, ଚଉଡ଼ା ଧଡ଼ି, ସୂତା ଧଡ଼ି, ରୁଦ୍ରାକ୍ଷ ଧଡ଼ି, ଆର୍ ଦିହି ସାଇଡ୍ ଆପଣଙ୍କୁ ଆନିମାଲ ପ୍ୟାଟର୍ନ ମିଲୁଛେ। ଆଞ୍ଚଲ ଦେଖୁନ୍, ଦାମ ଜାନଲେ ଜଲଦି ଜଲଦି ସ୍କ୍ରିନଶଟ ମାରୁନ୍ ଆଉ ହ୍ୱାଟ୍ସଆପ୍ କରୁନ୍। ଦେଖୁନ୍, ବିଚିତ୍ରାପୁରୀ, ଆରେ ବାହ, ପାଟ ସୂତାରେ କାମ ହେଇଛେ। 5500 ଟଙ୍କା ପଡ଼ିଯିବା। ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, ଇ କଲେକ୍ସନ ଦେଖୁନ୍, ୱାଓ, ୱାଓ, ଦେଖୁନ୍, ଇଟା ଦେଖୁନ୍। 4200। ୱାଓ, 4200, 4200। ଦେଖୁନ୍ କଲେକ୍ସନ। ଠିକ୍, ଇଟା କେତେ କହୁଛନ୍? 7000। 7000 ନା? ଇଟା କାଣା ପାଟ ଧଡ଼ି କି ସୂତା ଧଡ଼ି? ସୂତା ଧଡ଼ି ଏ। ୱାଓ, ମାଛ ଧଡ଼ି ଏ ନାଇଁ? ଦେଖୁନ୍, ଛଅ ବାଡ଼ିଆ ସମ୍ବଲପୁରୀ ଶାଢ଼ୀ ଦେଖି ପାରୁଛନ୍, କେତେ ଗର୍ଜିୟସ୍ ଲାଗୁଛେ। ଦାମ ଜାନଲେ ଆଉ ଦେରି ନାଇଁ କରୁନ୍, ନା ହେଲେ ହଜାର ହଜାର ଲୋକ୍ ଇଟା ମେସେଜ କରୁଛନ୍, ଅର୍ଡର ହେଇଯିବା। କେତେ ବୋଇଲେ ଇଟା? 5500। 5500, ବିଚିତ୍ରାପୁରୀ ନାଇଁ? ଆଜ୍ଞା। ଦେଖୁନ୍, ଚଉଡ଼ା ଧଡ଼ିରେ ଆସୁଛେ, ମାଛ ଧଡ଼ିରେ ଆସୁଛେ, ପାଟ ଧଡ଼ିରେ ଆସୁଛେ, 5500 ବୋଇଲେ। ଠିକ୍। ଆର୍ ଦେଖୁନ୍ କଲେକ୍ସନ, ବାପରେ, ଦେଖୁନ୍ ପୁରା ଯେନ୍ ହିସାବେ କଲେକ୍ସନ ଦେଖବାକେ ମିଲୁଛେ, ଟିକେ ବି ନଜର ଇଆଡ଼େ ସିଆଡ଼େ କରବେ, ଆପଣମାନେ ମିସ୍ କରି ନେବେ ଭେରାଇଟି, ମିସ୍ କରି ନେବେ ଭେରାଇଟି। ନାନୀ, ଇଟା ଆମକୁ ତଲେ ମାନେ ଦୋସେ ନେବେ, ଦେଖମା କଲେକ୍ସନ। ଆରେ ୱାହ, ଧଡ଼ି ବାନ୍ଧ ମେଦେ ଲହରୀ ସପ୍ଟା। ଆରେ ୱାହ। 8700। କେତେ? 8000? 700। 8700। ଆଜ୍ଞା। ବହୁତ ବଢ଼ିଆ। ଆଞ୍ଚଲରେ ମୟୂରୀ କାମ, ବଡି ସାଇଡ୍ ଟିକେ ଭଲସେ ଦେଖିଦେବେ। ଆଗ ସେ ନଦୀ କି ସମୁଦ୍ରରେ ମୁଇଁ ଝୁରି ଟେଙ୍ଗନି ଦେଖିଥିଲି, ଇନେ ତ ଜଙ୍ଗଲେ ଝୁରି ଟେଙ୍ଗନି ମାନେ ଅଛନ୍। ଦେଖୁନ୍ କେତେ ସୁନ୍ଦର କାମ ହେଇଛେ। 8700, ବଢ଼ିଆ, ବଢ଼ିଆ। 6000। ମାତ୍ର 6000। ଦେଖୁନ୍ କାମ ଦେଖୁନ୍, ବହୁତ ବଢ଼ିଆ। ମାତ୍ର 6000 ଟଙ୍କା। ଭେରାଇଟି ଦେଖୁନ୍। ତ ଜଲଦି ଜଲଦି ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ କରୁନ୍ ଆଉ ସେୟାର ତ ପକ୍କା କରବେ, ବିଲକୁଲ ବି ଭୁଲବେ ନାଇଁ। 6300। ଦେଖୁନ୍, ଧଡ଼ି ସପ୍ଟା ମିଲୁଛେ, ଡବଲ ଡବଲ, ଡବଲ ଡବଲ ଧଡ଼ି ସପ୍ଟା। ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, ଶାଢ଼ୀ ଅଛି ଡବଲ ଡବଲ। ଆର୍ ଇ କଲେକ୍ସନ ଦେଖୁନ୍, ଡାର୍କ କଫିରେ ରେଡ୍। କେତେ କହିଲାନି? 6300 ଟଙ୍କାର ଭେରାଇଟି ଦେଖୁନ୍। ବହୁତ ସୁନ୍ଦର ଭେରାଇଟି ଗୁଟେ ଦେଖାଲେ, ବହୁତ ବଢ଼ିଆ ଲାଗୁଛେ ଆଉ ସମସ୍ତଙ୍କୁ ସୁଟ୍ ବି କରବା। ଆର୍ ଦେଖୁନ୍ ଇ କଲେକ୍ସନ, ଆରେ ବାପରେ, ଛଅ ବାଡ଼ିଆ ସମ୍ବଲପୁରୀ ଶାଢ଼ୀ, ଲହରୀ ସପ୍ଟା ସାଙ୍ଗେ ଆସୁଛେ, ଶଙ୍ଖ ଡିଜାଇନ ସାଙ୍ଗେ। କେତେ ବୋଇଲେ? 7300। 7300 ଟଙ୍କା। ଭେରାଇଟି ଦେଖୁନ୍, କେତେ ସୁନ୍ଦର ସୁନ୍ଦର ନାନୀ ଘରେ କଲେକ୍ଟ କରିଛନ୍। ଆଞ୍ଚଲର ବାନ୍ଧ କାମ ଦେଖୁନ୍, ପୁରା ପାଟ ଶାଢ଼ୀ ପିନ୍ଧଲା ଲେଖେ ଲାଗବା ଆପଣମାନକୁ। ଦେଖୁନ୍ କେତେ ସୁନ୍ଦର ଭେରାଇଟି ଇଟା ଆମକୁ ଦେଖବାକେ ମିଲଲା। ଆର୍ ଇଟା ଦେଖୁନ୍, ମାତ୍ର 6500। ଓ ଭାଇ, ଇନ୍ତା ଭେରାଇଟି କାହିଁ ଦେଖବାକେ ନାଇଁ ମିଲଥିଲା, ଇଟା ଗୁଟେ ପହେଲା ଆମକୁ ଦେଖବାକେ ମିଲଲା। ଦେଖୁନ୍, ଆରେ ୱାହ, ଡେବ୍ରିଗଡ଼ର ମଜୁର, ଜିଲା ମଜୁରକେ ଥୁଇ ନେଇଛନ୍ ଆଞ୍ଚଲର ବାନ୍ଧ ମେଦେ। ଦେଖୁନ୍, ଆର୍ ଦିହି ସାରା ଆପଣମାନକୁ ଖାଲି ମିଟୁ ଡିଜାଇନ ମିଲବା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ମାତ୍ର 8500। ଭାଇ, ଦେଖୁନ୍, 8500 ଟଙ୍କାର ଶାଢ଼ୀ ଦେଖୁନ୍, କେତେ ହେଭି କାମ ହେଇଛେ। ଦେଖୁନ୍, ଶାଢ଼ୀ ଦେଖୁନ୍, ଦେଖୁନ୍ ସାର୍, ଆପଣମାନେ ଦୌଡ଼ି ଦୁଡ଼ା କରି ପହଞ୍ଚି ଯିବେ, ହମଡ଼େ ହୁମଡ଼ା କରି ପହଞ୍ଚି ଯିବେ, ଟେମ୍ପୁ ଟୁମ୍ପା ସାଇକେଲ ଯାହା ପାଇବେ, ହେତି ଆପଣମାନେ ପହଞ୍ଚି ଯିବେ। ଶାଢ଼ୀ ଦେଖୁନ୍ କେନ୍ତା ହେଇଛେ। ନାନୀ, ଇ ଶାଢ଼ୀ କେତେ ଖଣ୍ଡ ଷ୍ଟକ୍ ରଖିଛନ୍? ଖାସ୍ କରି ଇ ଶାଢ଼ୀ କଥା କହୁଛେ ମୁଇଁ। ଦୁଇ ପିସ୍ ଅଛି। ମାତ୍ର ଦୁଇ ପିସ୍? ଆଜ୍ଞା। ଆଚ୍ଛା, ଦେଖୁନ୍, ଇ ଶାଢ଼ୀର କଲେକ୍ସନ ଦେଖୁନ୍। 5000। ପେରେ ପେରେ ମଡେଲ ଦେଖୁନ୍, ପେରେ ପେରେ ମଡେଲ କଲେକ୍ସନ। ଆର୍ ଇତାର ଆଞ୍ଚଲ ସାଇଡ୍ ଦେଖିଦେମା। ଦେଖୁନ୍, ବଢ଼ିଆ, ବଢ଼ିଆ। 5000 କେତେ? ଖାଲି 5000। ଖାଲି 5000। ଦେଖୁନ୍, ଭେରାଇଟି କଲେକ୍ସନ। ଘରେ ମିଲୁଛେ ଏତେ ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀ, ଆପଣମାନେ ଭାବି ନାଇଁ ଥିବେ। ଆଉ ଆପଣଙ୍କୁ ବାଟଘାଟ ସବୁ ଦେଖା ହେଲାନ, କଣ୍ଟାକ୍ଟ ନମ୍ବର ମିଲଲାନ, ଜଲଦି ଜଲଦି ଯୋଗାଯୋଗ କରୁନ୍, ଜଲଦି ଜଲଦି। 7500। 7500, ଜାଗର ଡିଜାଇନ ଉପରେ ଶାଢ଼ୀ ହେଇଛେ, ଦେଖୁନ୍, 7500 ଟଙ୍କାର ଶାଢ଼ୀ ଆଏ। ଆଚ୍ଛା, ଇଟା ଗୁଟେ, ଆର୍ ଗୁଟେ ନାନୀ ଘରେ ଧରଲେ ନ, ଦେଖୁନ୍। 5200। 5200 ଟଙ୍କାର ପୁରା ଛପର ଫାଡ଼ ବ୍ଲକବଷ୍ଟର କଲେକ୍ସନ ଦେଖୁନ୍, ପୁରା ପଇସା ଉସୁଲ ହେଇଯିବା। 6000 ଏଟା। ଡବଲ ଧଡ଼ି କି? ହଁ, ଡବଲ ଧଡ଼ିରେ ଅଛେ। ହଁ, 6000। ଇଟା କେତେ ନାନୀ? 6000। ଇଟା 6000 ହେ? ଆଜ୍ଞା। ଇଏ ବାବୁ, ନାନୀ ଘରେ ପାର୍ସଲେଟି କରି ନଉଛନ୍। ଦେଖୁନ୍, ଇଟା 6000 ଟଙ୍କାର ଶାଢ଼ୀ ହେ। ଠିକ୍। ଆରେ ବାହ, ଇଟା ଗୁଟେ ଦେଖୁନ୍, ନାନୀ ଟିକେ ରହିଯାଅ, ଇ ଶାଢ଼ୀଟା ଦେଖମା, ରାମା ଗ୍ରୀନ ଉପରେ ଦେଖମା। ବାହ, ବାନ୍ଧ ମେଧେ ହାତୀ। 7000। ଆଚ୍ଛା, ଇଟା ଆମକୁ 7000 ଲଗାବେ। ତଲେ ଧସି ନେବେ, ଦେଖୁନ୍, କାମ ଦେଖୁନ୍, 7000 ଟଙ୍କା ପଡ଼ିଯିବା। ଆର୍ ତାର ଦେଖମା, ଆଞ୍ଚଲର କାମ ଦେଖିଦଉନ୍, ବହୁତ ବଢ଼ିଆ। ଦେଖୁନ୍, ପୁରା ଚମକତା ଦମକତା କଲେକ୍ସନ ମାନେ ଆଏ, ଦେଖିପାରିଲେ, 7000 ଇତାର ଦାମ ଫିକ୍ସ ହେଲା। ନେକ୍ସଟ ଦେଖୁନ୍ ଇ କଲେକ୍ସନ, ମିଲନ ସପ୍ଟାରେ ଶାଢ଼ୀ, ସୂତା ଧଡ଼ିରେ ଆସୁଛି। କେତେ ଲଗାବେ? 2600 ଟଙ୍କା। ମାତ୍ର 2600 ଟଙ୍କା। ବହୁତ ବଢ଼ିଆ। ତ ଦେଖୁନ୍, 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 ବହୁତଟେ କଲେକ୍ସନ ସରିଗଲାନ। ନେକ୍ସଟ ଭିଡିଓ ଆପଣମାନେ ଚାହୁଁଛନ୍, ଜଲଦି ଜଲଦି କମେଣ୍ଟ କରୁନ୍, ଡିମାଣ୍ଡ କରୁନ୍। ଆପଣମାନେ ନୂଆ ଭିଡିଓ ଦେଖିପାରବେ। ଦେଖୁନ୍ ଇ କଲେକ୍ସନ। କାମ ଦେଖୁନ୍, ଇଟା ମାଛ ଧଡ଼ିଆ, ପାଟ ଧଡ଼ିଆ। ଦେଖୁନ୍, ପୁରା ଶାଢ଼ୀର ଲୁକ୍ ଦେଖୁନ୍, କେନ୍ ହିସାବେ ବୁନା ହେଇଛେ, ଆପଣମାନେ ଭଲସେ ଦେଖୁନ୍। ବଡି ସାଇଡ୍ ଟିକେ ଦେଖିଦେବେ ଟିକେ, ବଡି ସାଇଡ୍ ଦେଖୁନ୍ ପୁରା ଭଲସେ। ମୁଇଁ ଆପଣଙ୍କୁ ଭଲସେ ଦେଖାମି। ଆରେ ବାହ, ନର୍ତ୍ତକୀ ମାନଙ୍କର ନୃତ୍ୟ ଚାଲିଛେ ଦେଖୁନ୍। ଆଚ୍ଛା, କେତେ କହିଲେ କି? 6000। 6000, ବଢ଼ିଆ। ଇରେ ବାହ, ରାମା ଗ୍ରୀନ୍ ରେଡ୍। ଦେଖୁନ୍, ଇନ୍ତା କଲେକ୍ସନ ଖୁଜିଲେ ନୁରଲେ ବି ନାଇଁ ମିଲେ, ମୁସ୍କିଲ ହେଇଯିବା। 8700 ଟଙ୍କା, ତିନ୍ ତିନ୍ଟା ଲହରୀ ସପ୍ଟା, ତିନ୍ ତିନ୍ଟା ଲହରୀ ସପ୍ଟା। ଦେଖୁନ୍ ଭେରାଇଟି। ଆଚ୍ଛା, ଦାମ ଜାନଲା, ଆର୍ ଗୁଟେ କଲେକ୍ସନ ଦେଖୁନ୍। 6000, ଡବଲ ଧଡ଼ି। କେତେ ନାନୀ ଇଟା? 6000। ବାପରେ, ଏତ୍କି କମ୍ ଦାମରେ ଏତ୍କି ହେଭି କଲେକ୍ସନ। ଦେଖୁନ୍, ଡବଲ ଧଡ଼ି ଦେଖୁନ୍, ମାତ୍ର 6000ରେ ଭେରାଇଟି ମିଲୁଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଦେଖି ପାରୁଛନ୍? ତ ଦେଖୁନ୍, ବଢ଼ିଆ କଲେକ୍ସନଟେ ଗୁଟେ ଦେଖଉଛନ୍। ଦେଖୁନ୍ ଇ ଶାଢ଼ୀ। ତ ଇଟା ଆମକୁ କେତେ ଲଗାବେ? 6300। ଆଚ୍ଛା, 6300। ତ 300 ମାଇନସ୍ ହେବା କି ନାଇଁ? କି ପୁରା ଫାଇନାଲ ହେ? ଆଚ୍ଛା, ଦେଖୁନ୍। ଆମର ହୋଲସେଲ ପ୍ରାଇସ୍। ପୁରା ହୋଲସେଲ ପ୍ରାଇସ୍ ହେ, 6300 ଫିକ୍ସ ଇତାର ଦାମ ହେ। ଆଚ୍ଛା, ଇ ଶାଢ଼ୀ ଆପଣମାନେ ଦେଖିନେଲେ, ତ ଇହାଦେ ଆମେ ଦେଖମା ପାଟ ଶାଢ଼ୀର ଭେରାଇଟି ମାନେ ନାନୀ କେନ୍ତା କେନ୍ତା ରଖିଛନ୍। ଇଟା ବମକେଇ ପାଟ ନାଇଁ? ଆଜ୍ଞା। ଆଚ୍ଛା, ବମକେଇ ପାଟ। ଆର୍ ଇଟା ଫୁଲ କାମ ହେଇଛି କି ପାଟଲି ଡିଜାଇନ ହେଇଛି? ନାଇଁ, ଫୁଲ। ଫୁଲ କାମ ହେଇଛି? ଆଜ୍ଞା। ଆଚ୍ଛା, ଆଚ୍ଛା, ଦେଖୁନ୍, ବାନ୍ଧ ବି ହେଇଛି ଆଞ୍ଚଲଥି। ବଢ଼ିଆ ଶଙ୍ଖ ଡିଜାଇନ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଝୁଟି କାମ ହେଇଛେ। କେତେ ଟଙ୍କା ଦିଲା ବି ଆମକୁ? 8500। ଇଟା 8500। ଆଚ୍ଛା, ଫୁଲ ୱାର୍କ ରହୁଛେ ନାଇଁ? 6500। 6500 ଫାଇନାଲ? ଆଜ୍ଞା। ପୁରା 6500 ଇତାର ଦାମ ହେ। ତ ଦେଖୁନ୍, ଇଟା ବି 6500। ଦେଖୁନ୍, ପେରେ ପେରେ ମଡେଲ, ଆର୍ ଆପଣଙ୍କୁ ବମକେଇ ୱାର୍କ ମିଲୁଛେ। ଇଥି ବି ପୁରା ଦିହି ସାରା କାମ ମିଲବା ତ? ହଁ, ଦିହି ସାରା। ଆଚ୍ଛା, ଦେଖୁନ୍, ବହୁତ ସୁନ୍ଦର ବାନ୍ଧ କାମ ହେଇଛେ। ଇତାର ବି ଦାମ ଜାନଲା। ତ ନାନୀ, ଆଉ କିଛି ରହେଲା କି ଭିଡିଓକେ କଟ୍ କରମା? ହେଲା। ହଉ, ତ ମୁଇଁ ବାହାରୁଛେ, ବହୁତ ଖୁସି ଲାଗଲା ସାଙ୍ଗେ ଦୁହିକୁ ଦେଖିକିରି। ତ ଆପଣମାନେ ଡିମାଣ୍ଡ କରୁନ୍, ଆପଣମାନଙ୍କୁ ନେକ୍ସଟ ଭିଡିଓ ପାଟ ଉପରେ ଦରକାର କି କଟନ ଉପରେ ଦରକାର। କଲେକ୍ସନ ବହୁତ ବଢ଼ିଆ ଲାଗଲା ମତେ, ଦାମ ବି ବଢ଼ିଆ ଲାଗଲା। ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରିକି ଜଣାଉନ୍। ତ ମୁଇଁ ବାହାରୁଛେ, ଫେର୍ ଥରେ ଭେଟ ଘାଟ ହେବା ଆପଣଙ୍କ ସହିତ ଆଉ ଦେରେନ୍ ଜେଠେନ୍ ନାନୀଙ୍କର ସହିତ। ଜୁହାର ନାନୀ।